ଆଜ୍ଞା, ଆପଣ ଏଟା ଯେନ୍ ବର୍ଷା ହେଲା, ଆମର ଯଜ୍ଞ ମଣ୍ଡଳୀ ବର୍ବାଦ ହେଲା, ତାର ବିଷୟରେ ଦୁଇ ପଦ କହେବେ। ଏ କାଣା ହେଲା, ହେ ଡିଗରାକେ ଦେଖଉନ୍ ଆଜ୍ଞା, ହେ ଡିଗରାକେ। ବିଲକୁଲ, ବିଲକୁଲ। ହେ ଡିଗରା ଥି ତ ଚୁଲା ନି ବନାଲେ। ଆଜ୍ଞା। ଆମର ମୁରୁଖ ମାନେ ଆର୍ ଏଟା ଖାଲକେ ବନାଉଛନ୍ ଆଜ୍ଞା, ଟିକେ ଦେଖୁନ୍। ଆଜ୍ଞା। ଚୁଲା ଥି କେନ୍ତା ପାଏନ୍ ଭରି ହେଇଛେ। ଆପଣ ଆସିକରି ଟିକେ ଆଗକେ ଦେଖାବେ ଆଜ୍ଞା, କାଣା ଅସୁବିଧା ହେଇଛେ ଆପଣଙ୍କର। ଚଲୋ। ଆଚ୍ଛା, ଏଇଟା ଏନ୍ତା ବର୍ବାଦ ହେଇଛେ କହନ୍? ଆଜ୍ଞା। ଏଇଟା ଦେଖି ପାରୁଥିବେ। ଆଚ୍ଛା। ତ ଖାନା ଖୁନି ନାଇଁ ସରିଥିର୍? ଖାନା ଖୁନି ସରିଥିଲା ନା ଆଜ୍ଞା। ଆଚ୍ଛା। ତ ଏଇଟା ପାଖାପାଖି କେତେ ବର୍ବାଦ ହେଇଥିବା? ମ୍ୟାକ୍ସିମମ୍ ହେଇଥିବା ଆଜ୍ଞା, ବହୁତ। 1.5 କୁଇଣ୍ଟାଲ ଚାଉଲ। ତ ଠିକ୍ ଅଛେ, ଆପଣ ଇନ୍ଦ୍ର ମହାରାଜକେ କାଣା ଦାବି କରୁଛନ୍? ଯେ ଆମେ ଦାବି କରୁଛୁ କି ଇଟା ପାଏନ୍ ଟିକେ ଛାଡ଼ି ଦେଉ, ଆମର ଯଜ୍ଞ ଚାଲବା। ଆଚ୍ଛା। ହଁ, ଏଥିର ବିଷୟରେ ଦୁଇ ଚାରି ପଦ କହେବେ ଆଜ୍ଞା। ଚାଲିଛେ ଆମର ଯଜ୍ଞ। ହଁ, ହଁ। ଯେ କାଣା ହଉଛେ, ଏବେ ନା ନି ଛାଡ଼ବାର୍। ଆଜ୍ଞା। ଚାଲିଛେ। ନେକ୍ସଟ ଭିଡିଓରେ କହିଥିଲୁ ତମକେ, ଏତେ ଟାଇମ୍ ଦେଖେଇଥିଲ ଯେ କାଣା ହଉଛେ ବୋଲିକିନା। ଆଜ୍ଞା। ଏବେ ଦେଖୁଛୁ, ବର୍ଷା ତ ଟିକେ ଟିକେ ଛାଡୁଛେ। ଆଜ୍ଞା। ଅଗର ବର୍ଷା ନି ଛାଡ଼ଲେ ତ କାଲି ନା ଛାଡ଼ବାର୍ ପଡ଼ବା ଯେନ୍ତା ଲାଗୁଛେ। ହଁ, ହଁ। ଲେକିନ୍ ଏବେ ତ ଚାଲୁ ଅଛେ ଆରୁ। ଦେଖୁଛୁ ଆଗେ ନେକ୍ସଟ ଟାଇମରେ କାଣା ହଉଛେ ଆଜ୍ଞା। ଠିକ୍ ଅଛି। ଗାଡ଼ିକେ ବି ଦେଖି ପାରୁଥିବେ ଆଜ୍ଞା, ଦୁଇଥର ଗାଡ଼ି ଗିରି ଗଲା। ବିଲକୁଲ। ଏବେ ବି ଗାଡ଼ି ଷ୍ଟାର୍ଟ ନି ହେବା। ଆଜ୍ଞା, ତ ଆପଣଙ୍କର ଗାଡ଼ିର କାଣା କ୍ଷୟକ୍ଷତି ହେଇଛେ, କିଛି କହିପାରବେ? ସେଇ ବେଲେ କାଣା ଆଜ୍ଞା, ଇଣ୍ଡିକେଟର ଟିକେ ଟିକେ। ଆଚ୍ଛା। ଡିଗି ବି ଛିଡ଼ି ଗଲା ଆଜ୍ଞା, ବର୍ଷା ପାଏନ୍ ଥି। ତ ଆଜ୍ଞା, ଏଇଟା ହାରାହାରି କେତେ ଲକ୍ଷର ଏଇଟା ତା ମାନେ ଘାଟା ହେଇଥିବା ଆଜ୍ଞା, କହିପାରବେ କିଛି? ହେଇଥିବା ଆଜ୍ଞା, ଏମିତି କି ଏବେ ଷ୍ଟାର୍ଟ ନି ହେବାର ଗାଡ଼ି, ଢୁଲା ତେଲ ନେମୁ କି କାଣା ହେବା ଯେ କାଣା ନାଇଁ, ଷ୍ଟାର୍ଟ ତ ମାରି ଦେଖିଲୁ। ଆଜ୍ଞା। ଯେ ଷ୍ଟାର୍ଟ ନି ହେବାର ଗାଡ଼ି। ହଁ, ହଁ। ନେକ୍ସଟ ଟାଇମ୍ ଦେଖମା ଆଉ କାଣା କରମା, ତରବଡ଼ ଗ୍ୟାରେଜ ନେମା ଆରୁ। ଆଚ୍ଛା, ଆଚ୍ଛା। ତ ତରବଡ଼ ଗ୍ୟାରେଜ ଇନୁ 3 କିଲୋମିଟର ଆଜ୍ଞା? 7 କିଲୋମିଟର ଅଛେ ଆଜ୍ଞା ଏଇଠାନୁ। ହେନୁ ଫେର୍ କାଣା ସେ ନେବେ? କାଣା ଅଛେ ପ୍ରୋବ୍ଲେମ୍, ମିସ୍ତ୍ରୀ ଦେଖିଲେ ଜାନି ପାରବା କି ଗାଡ଼ି ଲୁଟିଛେ, କେନ୍ତା ହେଇଛେ ଯେ। ଆଚ୍ଛା, ଆଚ୍ଛା। ଏଇଟା ଗୋଟେ କାଣା ଆଜ୍ଞା, ଏଇଟା ବସିଥିଲା ନା ଏଇଟା ଟେବୁଲ ରଖା ହେଇଥିଲା? ଟିକେ ବର୍ଷା ପାଏନ୍ ଆସଲା ଯେ ଲୁଟି ଗଲା ଆଜ୍ଞା। ଆଜ୍ଞା। A few moments later. ଆପଣ ଆଜି କହନ୍ କି ଆଜି ଯେନ୍ ପ୍ରକାରର ଗୋଟେ କାଣ୍ଡ ଘଟିଛେ। ଏନ୍ତା ତ ତମକେ ଭିଡିଓରେ ଦେଖେଇଥିଲୁ। ଆଚ୍ଛା। ଏବେ ଦେଖି ପାରୁଛ, ବର୍ଷା ବି ପୁରା କ୍ଲିୟର ଅଛେ। ହଁ। ଆଉ ଆମେ ଚାହୁଁଛୁ କି ଆଉ ଆଗେ ଟିକେ ପ୍ରୋଗ୍ରାମକେ ବଢ଼ଉ। ହଁ। ଏବେ ପିଲା ଛୁଆ ମାନେ କେନ୍ତା ଖେଲୁଛନ୍ ଭିଡିଓରେ ଦେଖେଇ ପାରବୁ। ଏଟା ସବୁ ଆପଣଙ୍କର ପିଲା ଛୁଆ? ନାଇଁ, ମୋର୍ ପିଲା ଛୁଆ ନାଇଁ ସେ। ଏନ୍ତା କିଛି ନାଇଁ। ସମସ୍ତଙ୍କର ପିଲା ଛୁଆ ଅଛି, ନାନୀ, ମୋର। ଆଚ୍ଛା, ଆଚ୍ଛା, ଆଚ୍ଛା। କାଣା ଅଛି, ଏବେ ବର୍ଷା ବି କମିଗଲା। ଆଚ୍ଛା। ଆଉ ଭଲ୍ ହିସାବେ ପିଲା ଛୁଆ ମାନେ ଖେଲୁଛନ୍। ଆଚ୍ଛା। ଆଉ ତମେ ଦେଖି ପାରବ, ରୋଡ ଟିକେ ଦେଖେଇ ଦିଅ କେନ୍ତା ଅଛି। ବିଲକୁଲ ଏଟା। ହେଲା, ବର୍ଷା ଟିକେ କମିଛେ ଏବେ। କମିଛେ। ପୁରା ଶୁଖିଗଲା ନା? ଏଟା ସବୁ ଶୁଖା ହେଇଛେ, ସତ୍ କଥା। ତ ଏବେ ଯଜ୍ଞଟା କେନ୍ ପ୍ରକାରରେ ଚାଲିଛେ ବର୍ତ୍ତମାନ କିଛି? ଯଜ୍ଞ ପୁରା ଧୁମଧାମ ଚାଲୁଛେ ଏବେ। ଆଚ୍ଛା। ବଢ଼ିଆ ଏବେ ନା ଧରିଥିଲେ ଏଟା। ଆଚ୍ଛା। ପିଲାମାନେ ଏବେ ବାହାରବେ ଏମାନେ। ଆଚ୍ଛା। ନେକ୍ସଟ ଟାଇମ୍ ମସ୍କା ଡାଣ୍ଡି ଘୁଷବେ। ମସ୍କା ଡାଣ୍ଡି ଘୁଷବେ। ଆଉ ମୁଁ ଯଦି ଆପଣକେ ପଚାରବାକେ ଚାହିଁବି, କେତେ କ୍ଷୟକ୍ଷତି ହେଇଛେ ବର୍ତ୍ତମାନ ଆପଣଙ୍କର ଯଜ୍ଞରେ? ବହୁତ କ୍ଷତି ହେଇଛେ, କେତେ କଥା ନି କହ। ଆଚ୍ଛା। ଯେତିକି କଥା କହିଲେ ତ କେହି ନି କରନ୍। ଆଚ୍ଛା। ଯେନ୍ଟା ହେଇଛେ ହେଇଛେ, ଆଉ କାଣା କହମା? ଆଚ୍ଛା। ଦୁକାନ ଫୁକାନ ବି ପଲେଇ ଗଲା ଆଜ୍ଞା। ନେକ୍ସଟ ଟାଇମ୍ ଦେଖମା କି ଭଲ୍ କରି ଟିକେ ଆଗେ ଆଗେ କର୍ମା ଯଜ୍ଞଟା। ଧନ୍ୟବାଦ। ତ ବର୍ତ୍ତମାନ ଖାନା ପିନା ବ୍ୟବସ୍ଥା କାଣା ହେଇପାରବା କି ନାଇଁ ଅଛି? ଖାନା ପିନାର ଏଇଟା ତ ବସି ନି ହୁଏ। ଆଚ୍ଛା। ଆମେ ଚାହୁଁଛୁ କି ବଫାଇ ସିଷ୍ଟମ ଟିକେ କର୍ମା। ଆଚ୍ଛା। ଖାନା ବନି ସାରିଛେ ନା? ଆଚ୍ଛା। ଖାନା ସବୁ ବନିଛେ। ଷ୍ଟାର୍ଟ କର୍ମା। ତ ଖାଲି ବଫାଇ ସିଷ୍ଟମ ବେଲେ ଠିଆ ହେଇକିନା ଟିକେ ଲୋକକେ ଖୁଆବାରଟା ହେଲା। ତ ଏବେ ଯାହା ଜଣା ପଡୁଛେ, କ୍ଷୟକ୍ଷତି ମାନେ ଖାଲି ରୋଡ ରାସ୍ତାର ବସବା ଉଠବାର ଖାଲି କ୍ଷୟକ୍ଷତି ହେଇଛେ, ହଁ, ହଁ। ଅଧିକା କିଛି ନାଇଁ ହେବାର। ଏନ୍ତା କିଛି ନାଇଁ ନା। ଯେନ୍ତା ଆମର ଶାଗ ରାନ୍ଧବାର ଜାଗା ଥି ଗୋଡ଼େକ ପାଏନ୍ ଭରି ହେଲା। ଆଚ୍ଛା। ଆଉ ଯେନ୍ ଆମର ଶାଗ ହେଇଥିଲା ହେତି ପୁରା ବରବଟି ଥି ବି ପାଏନ୍ ସମି ହେଲା, ଆମେ ବୁଝୁଛୁ। ଆଚ୍ଛା। ଲେକିନ୍ ବି ଆମେ ଦିଲ୍ ଥି ଟିକେ ହାତେ ଥି ରଖିକିନା ଯେନ୍ଟା ବି ଅଛେ କର୍ମା। ତ ଏଥିର୍ ଦାୟୀ କେନେ ଆପଣ କହେବେ, ନରେନ୍ଦ୍ର ମୋଦି ନା ଫିର୍ ମୋହନ ମାଝୀ? ମୋହନ ମାଝୀ। ମୋହନ ମାଝୀ ତ କଲା ଏଇଟା। ଆଚ୍ଛା। ଏଥିର୍ ଦାୟୀ ହେଲେ ମୋହନ ମାଝୀ। ହଁ, ମୋହନ ମାଝୀ। ତ ଏବେ କାଣା ମାଙ୍ଗ ଅଛେ କି ସୁରୁଖୁରୁରେ ନିପଟି ଯାଉ ବୋଲିକିରି ପ୍ଲାନିଂ ଅଛେ? କାଁ ମାଙ୍ଗ କର୍ମା, ମୋହନ ମାଝୀ ବି ତ ନାଇଁ ଦେଇପାରେ। ଆଚ୍ଛା। ଆମର ଗାଁ ଲୋକ ହେଇକିନା ବି କ୍ଷତି କର୍ମା। ଠିକ୍, ଠିକ୍। ବହୁତ ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ। Tung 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 sahur. Anomali mengerikan yang hanya keluar pada sahur. Konon